କହି ନାଡ଼େ ହୋ। ମିତା ମହାନ୍ତି ମିଛ କହନ୍ତି। ହେ ହେ ରା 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 ହେ ହେ ରା। ଆଜିର ଅନୁସନ୍ଧାନ ନାଟକ ଶିବାନୀ ଗଣନାଟ୍ୟର ମିତା ମହାନ୍ତି ମିଛ କହନ୍ତି। ମିତା ମହାନ୍ତି ମିଛ କହନ୍ତି। ଆଜ୍ଞା, ଯାତ୍ରା ବାଲେ ଦେଖବ, ଛୋଟ ଛୋଟ କଥା କେତେ ବଡ଼ ବଡ଼ ନାଟକ କରୁଛନ୍। ମିତା ମହାନ୍ତି ଯଦି ମିଛ କହୁଛନ୍ତି, ତ ତାନେ କଥାବାର୍ତ୍ତା ନାଇଁ ହୁଅ, କଟିଗଲା। ଯାତ୍ରା କରବାର୍ କାଁ ଦରକାର? ସେନ୍ତା ଆଉ ଗୁଟେ ଯାତ୍ରା ଅଛି। ମୁଁ ପୋଛିଦେଲି ମୋ ଅପା ସିନ୍ଦୁର। ତୁଇ ଯଦି ତୋର୍ ଅପା ସିନ୍ଦୁରକେ ପୁଛି ଦେଇଛୁ, ତୋର୍ ଭିଣେଇକେ କହ ଯେ ଆର୍ ଦୁଇ ଚାର୍ ଥର ଫେର୍ ଲଗେଇଦେବ, ହେନ କାଁ ଯାତ୍ରା କରବା ଦରକାର? ଆଉ ଗୁଟେ ଯାତ୍ରା ଅଛେ ଆଜ୍ଞା। ବର ଭାଙ୍ଗିଦେଲା କନିଆ ଶଙ୍ଖା, ବର ଭାଙ୍ଗିଦେଲା କନିଆ ଶଙ୍ଖା। ଆରେ ତୋର୍ ବର ଯଦି ତୋର୍ ଚୁଡ଼ି ଭାଙ୍ଗି ଦେଇଛେ, ହେ ତୋର୍ ବର ଫେର୍ ତୋର୍ ଲାଗି ଘିନି ଦେବା, ଟେନସନ୍ କେଁ ନେବା ଦରକାର? ଇନ ଗୁଟେ ଫେର୍ ଯାତ୍ରା। କିଏ ସିନ୍ଦୁର ପୋଛିଦେଲା ଯେ ଗୁଟେ ଯାତ୍ରା, କିଏ ଚୁଡ଼ି ଭାଙ୍ଗିଦେଲା ଯେ ଗୁଟେ ଯାତ୍ରା। କାଲକେ କିଏ ଶାଢ଼ୀ ଖୁଲିଦେବା ଯେ ଗୁଟେ ଯାତ୍ରା କରବ, କାଲକେ କିଏ ଆର୍ କାଣା ଖୁଲିଦେବା ଯେ ଗୁଟେ ଯାତ୍ରା କରବ। ନାଟକ ବାଲେ ପୁରା ଟେନସନ୍ ଦେଇ ଦଉଛନ୍ ଯାତ୍ରା ପଡ଼ିଆରେ। ସେନ୍ତା ଆଜ୍ଞା, ଆର୍ ଗୁଟେ ଯାତ୍ରା ଅଛି। ଦଇତାରି ପଣ୍ଡା ବାହା ହେଉଛି। ସୁପରହିଟ୍ ନାଟକ, ଶିବାନୀ ଗଣନାଟ୍ୟର ସୁପରହିଟ୍ ନାଟକ ଦଇତାରି ପଣ୍ଡା ବାହା ହେଉଛି। ଆରେ ବାବୁ, ବୟସ ହେଲେ ଆଜକାଲି କିଏ ବିହା ନି ହେବା? ସବ୍ ତ ବିହା ଘର ବନେଇ କରି ଘର ସଂସାର କରୁଛନ୍। ଦଇତାରି ପଣ୍ଡା ବିହା ହେଲା ବୋଲେ ବିହା କାର୍ଡ ବାଟ, ଭୋଜି ଭୁଜା କର, ରାନ୍ଧ ବାଢ଼, ବରାତି ଯାଅ, ଏସ୍ କର, ସେନ ଗୁଟେ ଯାତ୍ରା କରବାକେ। ଏନ୍ତା କଥା। ଆଜ୍ଞା, ଆର୍ ଗୁଟେ ସେନ୍ତା ଯାତ୍ରା ଅଛି। ଯାତ୍ରାର ନାଁ ହଉଛେ ସିନ୍ଦୁର କହିବ ସ୍ୱାମୀ କାହାର, ସିନ୍ଦୁର କହିବ ସ୍ୱାମୀ କାହାର। ସିନ୍ଦୁର ଯଦି ସ୍ୱାମୀ କାହାର କହେବା, ହେ ବିହା କାର୍ଡରେ କାହାର ନାଁ ଲେଖା ହେଟା କିଏ କହେବା? ଆର୍ ବାଭନ୍ ଯେନ୍ ସାତ ଘେରା ଦେଇକରି ସାତଟା ଗଏଁଠ୍ କରିଛେ, ହେଟା କିଏ କହେବା? ନାଇଁ, ଆର୍ ଗୁଟେ ନାଟ୍ ଥିଲା, ଯେନ୍ଟା କି ଟାଇଟଲ୍ ଶୁନଲେ ମତେ ବହୁତ ବଢ଼ିଆ ଲାଗଲା। ସେ ନାଟ୍ଟା ହଉଛେ ଖରାପ୍ ଝିଅର ଗପ, ଖରାପ୍ ଝିଅର ଗପ, ଶିବାନୀ ଗଣନାଟ୍ୟର ସୁପରହିଟ୍ ନାଟକ, ଖରାପ୍ ଝିଅର ଗପ। ଆଜ୍ଞା, ଆଜକାଲ ତୁମେ ମାନେ କହ ତ, ଭଲ୍ ଗପ ଶୁନବାର୍ ଲାଗି ଆର୍ କେନ ମିଲୁଛେ? ଯାହା ତ ଭଲ୍ ଗପ କହେଲା ବାଲେ ବୁଢ଼ା ବୁଢ଼ୀ ସବୁ ପାର୍ ହେଇଗଲେ। କମ୍ ସେ କମ୍ ଖରାପ୍ ଗପଟେ ହେଲେ ଶୁଣ। ମୋବାଇଲ୍ ଟିଭିରେ ତ ବଞ୍ଚିକରି ରହେବ। ମୁଇଁ ଫେର୍ ଗୁଟେ ଆସ୍ମି ଗୁଟେ ନୂଆ ଭିଡ଼ିଓ। ଆଜ୍ଞା, ଭିଡ଼ିଓଟା ଯଦି ଭଲ୍ ଲାଗିଥାଏ, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବଟା ନିଶ୍ଚୟ କରିବେ। ଧନ୍ୟବାଦ।